ଆଜ୍ଞାମାନେ ନମସ୍କାର ଆଉ ମୁଇଁ ଟିଏଫ୍ଏସ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣମାନକେ ସ୍ୱାଗତ ଜଣାଉଛେଁ। ଆପଣ ଯେନ୍ ମୋର୍ ଭିଡ଼ିଓ ମାନେ ଦେଖୁଛନ୍, ସେ ଭିଡ଼ିଓ ତଲେ ଗୁଟେ ଦେଖୁନ୍, ଲାଲ ହେଇକରି ଗୁଟେ ସବସ୍କ୍ରାଇବ୍ ବଟନ୍ଟେ ଅଛି। ସେ ସବସ୍କ୍ରାଇବ୍ ବଟନ୍କେ ଆପଣ କ୍ଲିକ୍ କରିଦଉନ୍। କ୍ଲିକ୍ କରି ସାରିଲା ପରେ ଦେଖିବେ, ସାଇଡ଼୍ରେ ଗୁଟେ ଘଣ୍ଟି ଚିହ୍ନାଟେ ଆସବା। ସେ ଘଣ୍ଟି ଚିହ୍ନାକେ କ୍ଲିକ୍ କରିଦଉନ୍। କ୍ଲିକ୍ କରି ସାରିଲା ପରେ ଅଲ୍ ଲେଖା ହେଇଛେ ଦେଖୁନ୍, ଅଲ୍ କେ ବି କ୍ଲିକ୍ କରିଦଉନ୍। ଏଟା କ୍ଲିକ୍ କଲେ କାଣା ହେବା, ଯେତେବେଲେ ମୁଇଁ ଭିଡ଼ିଓ ଅପଲୋଡ଼ କରମି, ଅପଲୋଡ଼ କରି ସାରତେ ସେଲ୍ ଆପଣଙ୍କର ପାଖକେ ନୋଟିଫିକେସନ୍ଟେ ପହଞ୍ଚିଯିବା। ଆଉ ଯଦି ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗଲା ବେଲେ ଇନ ଭିଡ଼ିଓକେ ଲାଇକ୍ କରିଦଉନ୍। ଧନ୍ୟବାଦ। Welcome to TFS Sambalpuri YouTube channel. ଇ ଭିଡ଼ିଓରେ ଆମେ ମାନେ ଜାଣମା ଯେ ଆଧାର କାର୍ଡ଼ର ଯେନ୍ ଆମେ ଡାଉନଲୋଡ଼ କରସୁଁ, ସେ ଆଧାର କାର୍ଡ଼ ଯେନ୍ ପିଡିଏଫ୍ ଫାଇଲ୍ ଆସେ, ସେଟାକେ ଓପନ୍ କଲା ବେଲେ ଗୋଟେ ପାସୱାର୍ଡ଼ ମାଗସି। ସେ ପାସୱାର୍ଡ଼ଟା କାଣା ହେଇଥିସି, ସେ ପାସୱାର୍ଡ଼କେ ଆମେ ଆଜି ଜାନମା। ତ ପାସୱାର୍ଡ଼ ହଉଛେ ଆପଣ ଯେନ୍ ନାଁ ଥିସି, ଆପଣଙ୍କର ନାଁ ଥିସି ଆଧାର କାର୍ଡ଼ରେ, ସେ ଆଧାର କାର୍ଡ଼ର ନାଁର ପହଲା ଚାରିଟା ଅକ୍ଷର ଆଉ ଆପଣଙ୍କର ଜନ୍ମ ତାରିଖର ବରଷ ଯେନ୍ ଚାରିଟା ଅକ୍ଷର ଥିସି, ସେଟା ହଉଛେ ଆପଣଙ୍କର ପାସୱାର୍ଡ଼। ସେ ଦୁଇଟା ମିଶଲେ ହଉଛେ ଆପଣଙ୍କର ପାସୱାର୍ଡ଼। ଆସୁନ୍, ଉଦାହରଣ ଦୁଇ ଚାରିଟା ଦେଖିଦେମା। ତ ଉଦାହରଣ ନମ୍ବର 1, ଯଦି ନାଁଟା ସୁରେଶ ସାହୁ ହେଲା ଆଉ ଜନ୍ମ ତାରିଖ 1/9/2090 ହେଲା ବେଲେ ତାର ପାସୱାର୍ଡ଼ ହେଇଯିବା SURE1990, 1990। ତ କେନ୍ତା କରି ହେଲା? ଆମକୁ ନାଁର ପାଞ୍ଚଟା ଚାରିଟା ଅକ୍ଷର, ଯେନ୍ଟାକି ସୁରେଶ ଅଛି, ସେଥିରୁ ଏସ୍ ୟୁ ଆର୍ ଇ ଆସିଲା ଆଉ ଜନ୍ମ ତାରିଖର ବରଷ ଯେନ୍ଟାକି 1990 ଆସିଲା। ତ ପାସୱାର୍ଡ଼ ହେଇଗଲା SURE1990। ଉଦାହରଣ 2, ଯଦି ନାଁଟା ସାଇ ସାହୁ ହେଲା, S A I Sai, S A H U Sahu, Sai Sahu ହେଲା ଆଉ ପାସୱାର୍ଡ଼ ଯଦି 02/08/1869 ହେଲା, ସରି, ପାସୱାର୍ଡ଼ ବୋଲିଦେଲି, ଜନ୍ମ ତାରିଖ ଯଦି 02/08/1869 ହେଲା ବୋଲେ ତାର ପାସୱାର୍ଡ଼ ହେଇଯିବା S A S S A I S 1869। କେନ୍ତା ହେଲା? ଆମକୁ ନାଁର ପହଲା ଚାରିଟା ଅକ୍ଷର ଦେଖବା ଅଛି। ସେନ ଡଟ୍ ଅଛି, ଟାଇଟିଲ୍ ଏ କି ସେମିକଲନ୍ ଏ, ସେଟା ଆମକୁ ଜାଣବା ଇନ। ତ ସାହି ଏସ୍ 1869 ବା ଏସ୍ ଏ I S 1869 ହେଇଯିବା ତାର ପାସୱାର୍ଡ଼। ଆଉ ଗୋଟେ ଉଦାହରଣ ଦେଖମା। ଉଦାହରଣ 3, ଯଦି ଗୋଟେ ଜଣଙ୍କ ନାଁ ଅଛି ଟି ଡଟ୍ ଏସ୍ ଏଚ୍ ଆଉ ତାର ପାସୱାର୍ଡ଼ ହଉ, ସରି, ଜନ୍ମ ତାରିଖ ହଉଛେ 3/9/1775 ବେଲେ ତାର ପାସୱାର୍ଡ଼ ହେବା, ଆମକୁ କାଣା କୁହାହେଇଛେ, ଡଟ୍ ଅଛେ କି କାଣା ଅଛେ ସେଟା ଦେଖବାର୍ ନିନ, ଆମକୁ ନାଁର ପହଲା ଚାରିଟା ଅକ୍ଷର ନେବାର ଅଛି। ତ ତାର ପାସୱାର୍ଡ଼ ହେଇଯିବା ଟି ଡଟ୍ ଏସ୍ ଏ 1775। ଉଦାହରଣ 4, ଯଦି ଆମର ସର୍ତ୍ତ ଅଛେ ଯେ ଉଦାହରଣ ଯେନ୍ଟା ବି ଦେଖଲା ଆଉ ଆଧାର କାର୍ଡ଼ର ଯେନ୍ଟା ବି ସତ୍ୟ ଦେଖଲା, ସେଥିରେ ନାଁର ଚାରିଟା ଅକ୍ଷର ନେବାର ଅଛି ବୋଲି କହିଛି। ବାଇଚାନ୍ସ ଧରୁନ୍ ଜଣଙ୍କର ନାଁ ଖାଲି ଯଦି ରିୟା ଅଛି, ତିନିଟା ଅକ୍ଷର ଅଛି ଆଉ ତାର ଜନ୍ମ ତାରିଖ ଅଛେ 2013, ସରି, 02/02/2013 ବୋଲେ ସେ ଜାଗାନ ପାସୱାର୍ଡ଼ କାଣା ହେବା? ଆମକୁ ତ ଚାରିଟା ଅକ୍ଷର ନେବାର ଲାଗି ବୋଲି କହିଛି। ତ ସେ ଜାଗାନ ଆମକୁ ନି ନ ତ କେ ନୂଆ ନୂଆ ବୋଲେ ସେଇ ତିନିଟା ଏକା ଆଉ ଜନ୍ମ ତାରିଖର ବରଷ ଏକା ତାର ପାସୱାର୍ଡ଼ ହେବା। ତ ତାର ପାସୱାର୍ଡ଼ ହେଇଯିବା ରିୟା 2013, RIA 2013। ଆପଣ ଜାଣିପାରିଲେ ଆଧାର କାର୍ଡ଼ର ପାସୱାର୍ଡ଼ କାଣା ଏ ଯେ। ତ ଯଦି ଭଲ୍ ଲାଗଲା ଭିଡ଼ିଓ ବେଲେ ଆପଣ ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାରଟା ନି ଭୁଲବେ। ଧନ୍ୟବାଦ।